ଖାସ୍ କରି ମା ଆର୍ ବହେନ୍ ନାଇଁନ। ଯଦି ମା ଆର୍ ବହେନ୍ ଥିତେ, ଏନ୍ତା ଭିଡିଓ ଏମାନେ କରିକରି ପବ୍ଲିଶ ନାଇଁ କରତେ। ହାଏ ଗାଇଜ୍, ତ ଆଜକା ମୁଇଁ ଦେଖାମି ଧରତୀର୍ ବୋଝ ମାନକୁ। ୟୁଟ୍ୟୁବରେ, ଫେସବୁକରେ ଆର୍ ଖାସ୍ କରି ଇନଷ୍ଟାଗ୍ରାମରେ ଘୁରି ବୁଲୁଛନ୍ ଆମର୍ ଧରତୀର୍ ବୋଝ ମାନେ। ତ ବହୁତଟେ ଧରତୀର୍ ବୋଝ ଅଛନ୍ ଆର୍ ଇମାନେ ଆମର୍ ସମ୍ବଲପୁରୀ ଭାଷାକେ ବି ଖରାପ କରୁଛନ୍। ତ କେନ୍ କେନ୍ ମାନେ ସେ ଧରତୀର୍ ବୋଝ ଆର୍ କାଁ ହେଲା ଯେ ମୁଇଁ ଧରତୀର୍ ବୋଝ କହୁଛେ ଯେ, ଭିଡିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ଛୋଟିଆ ଭିଡିଓଟେ ହେବା, ପୁରା ଆପଣମାନେ ଜାନିଯିବେ। ଇଟା ଗୁଟେ ଆଇଡି ହେଲା ଦେଖୁନ୍, ଇ ସବୁବେଲେ ହୁଡ଼ା କୁଦା ଉପରେ ଇନଷ୍ଟାଗ୍ରାମରେ ଭିଡିଓ ବନଉଛେ ସବୁବେଲେ। ଏନ୍ତା ହିସାବେ କହେବା, ମଝିରେ ନର୍ମାଲ କଥା ହଉଥିବେ, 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 ଆର୍ ସାଙ୍ଗେ ସାଙ୍ଗେ ଲାଷ୍ଟକେ ଗୁଟେ ଖରାପ ୱାର୍ଡ କହିଦେଇଥିବା। ତାକର୍ ଆଇଡିରେ ଖାଲି ଲେଖିଥିବେ ସାଇଡରେ ଯେ ହେଡଫୋନ୍ ୟୁଜ୍ ନାଇଁ କର ବୋଲିକିରି। ତ ସଭେ କାଣା ଜାନିଛନ୍ କେଁ? ସେ ଜିନିଷ୍ ନର୍ମାଲ ବି କିଏ ଦେଖବା? ଆର୍ ପଛେ ତମେ ନର୍ମାଲ କଥା ଲାଗବ ଆର୍ ମଝିରେ ହୁଡ଼ି ଦେଇଥିବ। ହେଟା ଗୁଟେ ଗଲା। ଇଟା ଗୁଟେ ଆଇଡି ଦେଖୁନ୍। ଇ ଆଇଡି ବି ସବୁବେଲେ ଏନ୍ତା ହୁଡ଼ା କୁଦା ଉପରେ ଭିଡିଓ ବନାସନ୍। ଇମାନେ ତାକର୍ ଗ୍ରୁପ୍ କେନ୍ତିକିରି ତାକର୍ ଗାଁ ନ ବନଉଛନ୍ ହୁଡ଼ା କୁଦା ଭିଡିଓ, ଆର୍ ପବ୍ଲିକ ଦେଖୁଛନ୍, ଆର୍ କେନ୍ତିକିରି ତାକୁ କିଛି ନାଇଁ କହେବାର୍। ଆଉ ପୋଷ୍ଟ କଲା ପରେ ବି ତ ଦେଖୁଥିବେ ନା, ପୋଷ୍ଟ କଲା ପରେ ବି ଯେନ୍ ଦେଖୁଛନ୍, କେନ୍ତା କିଛି ନାଇଁ କହେବାର୍ ଇତାକୁ ତାକର୍ ଗାଁ ଲୋକେ ଯେ, ସେଟା ବଡ଼୍ ଏ। ତାକର୍ ଗାଁ ଲୋକେ ବି ଅଜବ୍ ଲୋକମାନେ ଥିବେ ବାଗିର୍ ଲାଗୁଛେ। ଇଟା ଗୁଟେ ଆଇଡି ଦେଖୁନ୍। ଆର୍ ଇ ଆଇଡି ଯେନ୍ ଦେଖୁଛନ୍, ଇ ଶଲା ୟୁଟ୍ୟୁବରେ ବି ଏନ୍ତା ଭିଡିଓ ମାନେ ବନାସି, 10 ମିନିଟ୍, 15 ମିନିଟ୍ର, ଫେସବୁକରେ ବି ଛାଡ଼ସି, ଆର୍ ଇନଷ୍ଟାରେ ବି ଛାଡ଼ସି। ତ ସବୁକେ ମାନେ ପୁରା ଏନ୍ତା ଖରାପ ଭାଷା, ମଝିରେ ଭଲ୍ କଥା କହୁଥିବେ, ଖରାପ ଭାଷା। ଇତାର୍ ଗୁଟେ ଭିଡିଓ ମୁଇଁ ଦେଖୁଥିଲି ଯେ ତାର୍ ପୁଅ ଯେ ହେଇଛେ ସେ କହିଛେ, ବଏଲେ ମତେ ବିହା କରିଦିଅ ବାପା ବୋଲଛେ, ବଏଲେ ଇ କହୁଛେ, ନା ତତେ କିହେ ଟୁକେଲ୍ ନା ଦେବାର୍, ଏନ୍ତା ସେନ୍ତା ବୋଲଛେ। ବଏଲେ ତାପରେ ସେ ପିଲାର ତାର୍ ପୁଅ ଯେ ହେଇଛେ ସେ ହୁଡ଼ିକିରି କଥା ପଦେ କହୁଛେ, ବଏଲେ ମୁଇଁ ତମକୁ ବିହା ହେଇଯିମି ବୋଲଛେ। ବାପା ପୁଅର ବି ସମ୍ପର୍କ ଇମାନେ ଶଲେ ଖରାପ କରୁଛନ୍। ମୁଇଁ ତମକୁ ବିହା ହେମି ଆଉ ବାକି ଯାହା କିଛି ସବୁ ବୋଲଛେ। ବଏଲେ ଆପଣମାନଙ୍କୁ ପୁରା କ୍ଲିୟରଲି ଆର୍ କାଣା କହେମି, ଇ ଶଲେ ଏନ୍ତା କୁକୁର ବାଗିଲ୍ ବୁଦ୍ଧି କରୁଛନ୍ ଯେ ତାକୁ ଦେଖବାର୍ ଲାଗି କାଣା, ତାକର୍ ପାଖେ ଯଦି ଥିମି ନା, ପାଖେ ଯଦି ଭେଟି ପକାତେ ଢାଏ ଢାଏ ଚାର୍ ପାଞ୍ଚ ଚଟକନ୍ ମାରି ଦେତି ବାଗିର୍ ଲାଗୁଛେ। କିନ୍ତୁ ତାକର୍ ଗାଁ ମାନକୁ ଯେନ୍ ଏରିଆରେ ଭିଡିଓ ବନଉଛନ୍, ଇମାନେ କେନ୍ତିକିରି ତାକୁ କିଛି ନାଇଁ କହେବାର୍ ଯେ ବହୁତ ବଡ଼୍ ଏ। ତାପରେ ଆଉ ଗୁଟେ କଥା ଆଜ୍ଞା, କେତେଟା କମେଣ୍ଟ ମୁଇଁ ବି ଦେଖେଇ ଦଉଛେଁ ଆପଣଙ୍କୁ। ସେକେଣ୍ଡ ପାର୍ଟ ଆଇଲେ ଭଲ୍ ହେବା, 15 ମିନିଟ୍, 10-15 ମିନିଟ୍ ଭିଡିଓ ବନାଲେ ଭଲ୍ ଲାଗ୍ବା। ଆଉର୍ ତମର୍ ଭିଡିଓ ଭଲ୍ ଲାଗ୍ସି, I love Sundargarh, ତମର୍ ଭିଡିଓ ଭଲ୍ ଲାଗ୍ସି। କେତେଟା ଏନ୍ତା ପ୍ରକାର କମେଣ୍ଟ ଅଛନ୍, ଟିକେ ଟିକେ ମୁଇଁ ଲଗେଇ ଦେଇଛେଁ। ଲେକିନ୍ ଇଥି କେତେ ବି ଲୋକ୍ ବି କହୁଛନ୍ ଯେ ୟୁଟ୍ୟୁବରେ ଯେନ୍ ଲାଷ୍ଟଟା ମୁଇଁ ଯେନ୍ କହୁଛେଁ, ଲାଷ୍ଟ ଆଇଡିର କଥା, ଇତାର୍ ୟୁଟ୍ୟୁବରେ ବି ଜଣେ ତାକୁ କମେଣ୍ଟ କରିଥିଲା ଯେ ଆମର୍ କଳାହାଣ୍ଡିର କେ ବଦନାମ ନାଇଁ କର ବୋଲିକିରି। ତ ଭଲ୍ କହିଛେ ସେ। କାଣା ଇମାନେ କାଣା ଭାବୁଛନ୍, ଖାଲି ଖରାପ ଭାଷାରେ ଭିଡିଓଟା ବନାଲେ ଭ୍ୟୁ ଯିବା ଆର୍ ବହୁତ ଲୋକ୍ ଦେଖବେ। ଆର୍ ତାକର୍ ଆକ୍ଚୁଆଲି ଦେଖୁଛନ୍ ବି ଲୋକ୍, ଲୋକକୁ କାଣା ଖରାପ ଜିନିଷ୍, ଖରାପ ଭିଡିଓଟେ ମିଲକର୍ ପାଖକେ ଆଇଲେ ସାଙ୍ଗେ ସାଙ୍ଗେ ସାଙ୍ଗମାନଙ୍କର ନିକେ ସେୟାର କରି ଦଉଛନ୍। ତ ଆକ୍ଚୁଆଲି ଇମାନେ ଯେନ୍ ଏନ୍ତା ଭିଡିଓ ବନଉଛନ୍, ଇ ତାକର୍ ଆକ୍ଚୁଆଲି ମା, ବୁଆ, ଭାଇ, ବହେନ୍, ଖାସ୍ କରି ମା ଆର୍ ବହେନ୍ ନାଇଁନ। ଯଦି ମା ଆର୍ ବହେନ୍ ଥିତେ, ଏନ୍ତା ଭିଡିଓ ଏମାନେ କରିକରି ପବ୍ଲିଶ ନାଇଁ କରତେ। ଯଦି ମା ବହେନ୍ ଯଦି ତାକର୍ ଥିତେ ବଏଲେ, ହେଥିର୍ ଲାଗି ଇମାନେ ଏନ୍ତା ଭିଡିଓ ମାନେ ପବ୍ଲିଶ କରଛନ୍। ତାର୍ ପରେ ଆଉ ଗୁଟେ କଥା, ଯେନ୍ ମାନେ ଦେଖୁଛନ୍, ମୁଇଁ ନାଇଁ କହେବାର୍ ଯେ ଆମର୍ ଭିଡିଓ ଦେଖ ବୋଲିକିରି, କିନ୍ତୁ କଣ୍ଟେଣ୍ଟ ଭଲ୍ ହେଲେ ସଭେ ଦେଖବେ। ମୁଇଁ ଗୋଟେ ସ୍କ୍ରିନସଟ୍ ଦେଇ ଦଉଛେଁ, ଆପଣମାନଙ୍କୁ ଦେଖବେ। ମୁଇଁ ଗୋଟେ ଫେସବୁକରେ ଗୋଟେ ଭଲ୍ ଇନଫରମେସନ୍ ଭିଡିଓ ଦେଇଥିଲି, ଗୋଟେ ଛୁଆର ପ୍ୟାଣ୍ଟ ସାର୍ଟ ଖୁଲିକିରି କପି ହେଇଥିଲା, ତ ସେ ଜିନିଷକେ ମୁଇଁ ଦେଖେଇଥିଲି ସେ ଭିଡିଓରେ, ଏଥି 1 ମିଲିୟନ ଭ୍ୟୁ ଯାଇଛେ। କଣ୍ଟେଣ୍ଟ ଭଲ୍ ହେବା, ବହୁତ ଭ୍ୟୁ ଯିବା। ମାନେ ଅଲଗା ଭିଡିଓ ମାନକୁ ମୋର୍ 50-60 ବି ଭ୍ୟୁ ଯାଏସି, କିନ୍ତୁ ଆମେ କିଛି ନା ଭାବୁ, ଯେତେବେଲେ ଭ୍ୟୁ ଯିବାର କଥା ଯିବା, ତା ବୋଲି ଆମେ ଏନ୍ତା ଖରାପ ଭିଡିଓ ବନେଇକରି ଭ୍ୟୁ ଆନବାର୍ ଭଳିଆ ନାଇଁ ଚାହୁଁ। ତ ଫାର୍ଷ୍ଟ କଥା ହେଲା, ଯେନ୍ ମାନେ ଦେଖୁଛନ୍, ଇ ତାକର୍ ଭିଡିଓକେ ଜହ ବେଲ୍ ଦେଖୁଛନ୍, ଆଉ ଇ ତାକର୍ ଭିଡିଓ ସେୟାର କରୁଛନ୍ ବୋଲିକିରି ବାକି ଲୋକ୍ ବି ଦେଖିପାରୁଛନ୍। ତ ସମସ୍ତଙ୍କୁ ମୋର୍ ହାତ ଯୋଡ଼ିକିରି ରିକ୍ୱେଷ୍ଟ ହେ, ଇ ତାକର୍ ଭିଡିଓ ମାନେ ଯେନ୍ ଆଉଛେ, ଯଦି ଭଲ୍ ଭିଡିଓ ବନାବେ, ମାନେ ମାଫି ମୁଫା ମାଗିକିରି, ତ ଭଲ୍ ଭିଡିଓ ବନାଲେ ଅଲଗା ଅଲଗା ଆଇଡି ଖୁଲୁନ୍ କି ସେଇ ଆଇଡିର ସବୁ ଭିଡିଓକେ ପ୍ରାଇଭେଟ୍ କରିଦେଇକିରି ଭଲ୍ ଭଲ୍ ଭିଡିଓ ମାନେ ଯଦି ଛାଡ଼ବେ, ତ ଆପଣମାନେ ଦେଖୁନ୍ ଇ ତାକର୍। ଆର୍ ନାଇଁ ତ ଏନ୍ତା ଖରାପ ଭିଡିଓ ଯଦି ତାକର୍ ଆଉଛେ, ଆପଣମାନେ କିଏ ଦେଖୁନ୍ ନାଇଁ। ଯଦି ନାଇଁ ଦେଖବେ, ନାଇଁ କମେଣ୍ଟ କରବେ, ନାଇଁ ସେୟାର କରବେ, ଏନ୍ତା ଭିଡିଓ ବନାବାର ଛାଡ଼ିଦେବେ। ନାହେଲେ ଏମାନେ ଭିଡିଓ ବନଉଥିବେ ନ, କେଭେ ବି ନାଇଁ ସୁଧରି ପାରନ୍। ତ ପ୍ଲିଜ୍ ଆପଣମାନଙ୍କୁ ସମସ୍ତଙ୍କୁ ମୋର ରିକ୍ୱେଷ୍ଟ, ଇ ତାକର୍ ଭିଡିଓ ମାନେ ଯଦି ଆପଣଙ୍କର ସ୍କ୍ରିନ୍ରେ, ୟୁଟ୍ୟୁବରେ, ଫେସବୁକରେ, ଇନଷ୍ଟାଗ୍ରାମରେ ଯେନ୍ଥି ବି ଆଲା, ଭିଡିଓକେ ନାଇଁ ଦେଖୁନ୍ କି ନାଇଁ ସେୟାର କରୁନ୍। ଯଦି ମୋର୍ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲା, ତ ଭିଡିଓକେ ଲାଇକ୍ କରୁନ୍, ଆଉ ପହଲା କରି ଯଦି ଚ୍ୟାନେଲ୍କେ ଆଇଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଜୁହାର, ଜୟ ମା ସମଲେଇ।